ସାର୍, ନମସ୍କାର। ନମସ୍କାର। ସାର୍, ଆପଣଙ୍କର ପରିଚୟ ଟିକେ ଦେବେ ସାର୍। ମୋର୍ ନାଁ ଭଗବତ ବିଭାର, ବଡ଼ନୂଆପାଲି, ସୁବର୍ଣ୍ଣପୁର ଜିଲ୍ଲା। ସାର୍, ଆପଣ କେଙ୍ଗେନ୍ ମେସିନ୍ କେତେ ଦିନ ହେଲାନ ବ୍ୟବହାର କରୁଛନ୍? ମୋର୍ ଆଜକୁ ଡିସେମ୍ବର 22ରେ ମୁଇଁ ଲଗେଇଥିଲି, ଆଜକୁ 2 ମାସ ଉପରେ ହେଲାନ। ସାର୍, ମାନେ ପାଣି କଣ୍ଟିନ୍ୟୁ ପିଉଛନ୍? ହଁ, ପାଣି କଣ୍ଟିନ୍ୟୁ ମୁଇଁ ପିଉଛେଁ। ସାର୍, ପିଇଲା ପରେ ଆପଣ କାଣା ବେନିଫିଟ୍ସ କାଣା ମିଲିଛେ? ମୁଇଁ ପାଣି ପିଇଲା ପରେ ମୋର୍ ଯେନ୍ ସମସ୍ୟା ଗୁଡ଼ାକ ଥିଲା, ସାର୍, ସେଟା ଧୀରେ ଧୀରେ ସେଟା ମାନେ ଦୂର ହେବାର୍କେ ଯାଉଛେ। ସାର୍। ଯେନ୍ଟା ସମସ୍ୟା ମୋର୍ ଗୁଡ଼ାକ ରହୁଛେ, ପାଣି ଭଲ୍ ଲାଗୁଛେ ମତେ, ପିଇଲା ଦିନୁ ମତେ ସଚେତ ଲାଗୁଛେ ତାମାନେ। ସାର୍। ହଁ। ମାନେ ପାଣିଟା ଆପଣଙ୍କୁ ପିଇବାର୍ ଲାଗି ଟେଷ୍ଟ ଲାଗୁଛେ କି ଆପଣଙ୍କର ଶରୀରକେ ଠିକ୍ ଲାଗୁଛେ? ନାଇଁ, ନାଇଁ, ପିଇବାର୍ ଲାଗି ବି ଟେଷ୍ଟ ଲାଗୁଛେ, ଶରୀରକେ ବି ଠିକ୍ ଲାଗୁଛେ ତାମାନେ। ସାର୍, ମାନେ ଆପଣ ପିଇବାର୍ ଲାଗି ପାଣି ରୁଚିକର ବି। ସାର୍, ଆପଣ କେନ୍ତେ ଜାନଲେ ଯେ ଶରୀରକେ ଠିକ୍ ଲାଗୁଛେ ବୋଲି? ଆପଣ ନିଜେ ଫିଲ୍ କରୁଛନ୍ କି ଆପଣ କାଣା କ୍ଲିନିକାଲ ଟ୍ରାଏଲ୍ ବି କାଣା କରିଛନ୍ କେ, ଟେଷ୍ଟ କାଣା କରିଛନ୍ ହେନ୍ତା ଆପଣଙ୍କର? ମୁଇଁ ଟେଷ୍ଟ ଫେଷ୍ଟ ମାନେ ମୁଇଁ ପାଣି ତ ପିଇଲା ଦିନୁ, ମତେ ଯେନ୍ ଦିନୁ ପାଣି ପିଇଲୁ, ମୁଇଁ ସେଦିନୁ ମାନେ ପସନ୍ଦ କରିଦେଲି କେଙ୍ଗେନ୍ ୱାଟର ଭଲ୍ ଲାଗ୍ବା ବୋଲିକରି ଆରୁ। ଆଜ୍ଞା, ଏବେ ଇହାଦେ ଆପଣଙ୍କୁ ଭଲ୍ ଲାଗୁଛେ ପାଣି ପିଇଲା ପରେ? ପାଣି ପିଉଛେଁ, ବହୁତ ଭଲ୍ ଲାଗୁଛେ ମତେ। ମୁଇଁ କନଫିଡେଣ୍ଟଲି କହୁଛେଁ ଯେ ଇ ପାଣି ପିଇଲେ ମୁଇଁ ମୋର୍ ଯେନ୍ ସମସ୍ୟା ଗୁଡ଼ାକ ଅଛେ, ଜଲ୍ଦି ଗଲା ଦୂର ହେବା ବୋଲି ଭାବୁଛେଁ। ଆଗରୁ ଆପଣଙ୍କୁ କେନ୍ ଟାଇପ୍‌ର ଲାଗୁଥିଲା ଆର୍ ପାଣି ପିଇଲେ କେନ୍ତା କାଣା ଫିଲିଙ୍ଗସ୍ ଟିକେ ଜଣାନ୍ତୁ ସାର୍। ଆଗରୁ ଗୁଟେ ମତେ ମାନେ ନିସ୍ତେଜ ଲାଗେ। ସାର୍। ନିସ୍ତେଜ ଲାଗେ ଆର୍ ଭଲ୍ ନାଇଁ ଲାଗେ। କେତେବେଲେ ସକାଲୁ ଭଲ୍ ନାଇଁ ଲାଗେ, କେତେବେଲେ ଏନ୍ତି ଖରାପ ଲାଗେ, କେତେବେଲେ ଏନ୍ତା ଲାଗେ ସେଟା। ସାର୍। ଆଗରୁ ତାମାନେ। ସାର୍। ଏବେ ପୁଣା ଇ ପାଣି ପିଇଲା ଦିନୁ ମତେ ମୋର ଗୁଡ଼ ଗୁଡ଼ା ବି ଦରଜ ଦୁରା ହଉଥିଲା, ଏବେ ଦରଜ ଦୁରା ହେବା, ଚଲା ବୁଲା ଭଲ୍ କରୁଛେଁ, ବହୁତ ଭଲ୍ ଲାଗୁଛେ ତାମାନେ। ସାର୍। ସାର୍, ଆଉ ଗୋଟେ କଥା ସାର୍ ଆପଣଙ୍କୁ ପଚରାମି। ସାର୍, ଆପଣଙ୍କର ଆକ୍ଚୁଆଲି ଘରଟା ନୂଆ ବନାବାର, ତାହେଲେ ତାର ବାହାରେ ଆପଣ ୱାଟର ୱେରିଂ ବି ନାହିଁ, ଆର୍ ମେସିନ୍‌ଟା ଆପଣ ଲଗେଇଛନ୍, ମାନେ ଆପଣ 3 ଲାଖ ଟଙ୍କା, 2,79,000 ଟଙ୍କା ଆପଣଙ୍କୁ କେନ୍ ହିସାବେ ଇନଭେଷ୍ଟ କଲେ ସାର୍? ମାନେ ଆପଣ ଦେଖୁନ୍, ଘରଟା ତ ମାନେ ଛାତ ଖପର ଘର ବି ଅଛେ, ଆର୍ ଇ ଜାଗାରେ ଆପଣ ଏମିତି ବି ମେସିନ୍ ଇନଷ୍ଟଲ୍ ହେଇଛେ। ସାର୍, ପାଣିଟା ଆପଣ କେନୁ ଆନୁଛନ୍? ପାଣି ନଲକୁଆରୁ ଆନୁଛୁ। ନଲକୁଆନୁ, ମାନେ ଆପଣଙ୍କର ୱାଟର ୱେରିଂ ନାହିଁ? ନାଇଁ ନ, ପାଣି ମୋର ଟ୍ୟୁବୱେଲ୍ ଫ୍ୟୁବୱେଲ୍ କିଛି ନାଇଁ ନ। ସାର୍। ମୁଇଁ ମୋର୍ ଘର୍ ସାଙ୍ଗେ ମତଲବ ନାଇଁ ନ, ଘରଟା ବନେଇ ପାରମି ନ, ସ୍ୱାସ୍ଥ୍ୟ ହିଁ ସମ୍ପଦ। ସାର୍, ସାର୍, ରାଇଟ୍ କଥା। ତେଣୁ ମୁଇଁ ଏଇଟାକେ ବାଛି ନେଲି। ତାପରେ ମୋର୍ କୁଟୁମ୍ ପିଲା ବି ଏଥିରେ ଭବିଷ୍ୟତ ମୋର୍ ପିଢ଼ି ଭଲ୍ ରହେବେ ବୋଲିକିରି ମୁଇଁ କେଙ୍ଗେନ୍ ୱାଟରକେ ମେସିନ୍‌କେ ଜଲ୍ଦି ଗଲା ଲଗେଇଛେ ମୁଇଁ। ସାର୍, ଆପଣ ମୁଇଁ କାହାକେ କିଛି ନାଇଁ ବାଛି ନେଇକିରି ମୁଇଁ 15 ଦିନ ଭିତରେ ମୁଇଁ ମେସିନ୍‌କେ ବାଛି ନେଇଛେ। ସାର୍, ସାର୍। ହଁ। ସାର୍, ଦେଖୁନ୍, ବହୁତେ ଲୋକ୍ ମାନେ, ତାମାନେ ମୋର୍ ଘର୍ ବନାବାର ଅଛେ, ମାନେ ମୋର୍ ଘର୍ କାମ୍ ଚାଲିଛେ। କହୁଛନ୍ ଲୋକ। ଲୋକ ଘର୍ ବନାବାର ଲାଗି ବୋଲଛନ୍, ଏଇଟା ବୋଲଛନ୍, କିନ୍ତୁ ସେଟା ତାମାନେ ନିଜେ ଠକେ ପଡ଼ବେ ତାମାନେ। ଭବିଷ୍ୟତର ଲାଗି ଯେନ୍ ମାନେ କରୁଛନ୍, ଇ ମେସିନ୍‌କେ ଯାହାର ଯେ, ଯିଏ ନେଇକିରି ପାଣି ପୁଣା ପିଇବା, ତାର ଭବିଷ୍ୟତ ସବୁ ଉଜ୍ଜଳ ହେବା। ସାର୍, ମାନେ ଆପଣଙ୍କର ପାଣି ପିଇଲା ପରେ କନଫିଡେନ୍ସଟା ଆପଣଙ୍କୁ ଭଲ୍ ଲାଗିଛେ ବୋଲି ଆପଣ ଏଇ ଜିନିଷ କହୁଛନ୍? ମୁଇଁ ଭଲ୍ ଲାଗିଛେ ବୋଲେ ମୁଇଁ କାହାକେ କିଛି ବି ମୁଇଁ ହେତେ ମାନେ ଇ ମେସିନ୍ ବାବଦରେ ଗବେଷଣା ବି ଜହ ନାଇଁ କରେ। ମୁଇଁ ଡାଇରେକ୍ଟ ଆଜ୍ଞା ମାନେ ଯେତେବେଲେ ମତେ କହିଦେଲେ ଯେନ୍ତା, ସାର୍। ମୁଇଁ ପାଏନ୍ ପିଇଲା ପରେ ମତେ ଭଲ୍ ଲାଗଲା କି ମେସିନ୍ ଧରି ଯାଇଛେ ସାଙ୍ଗେ ସାଙ୍ଗେ। ମୁଇଁ ପଛେ ପଛେ ମୋର୍ ଘର୍ ଦୁଆର୍ ହେଉଥିବା ନା ବୋଇଲେ ଆର୍ ମେସିନ୍ ଧରି ଯାଇଛେ। ସାର୍। ବେଲେ ସାର୍, ଆପଣ ଇହାଦେ ମେସିନ୍ ଲଗେଇକରି ଖୁସ୍ ଅଛନ୍? ପୁରା ମୁଇଁ ଖୁସିରେ ଅଛେ। ପୁରା ଖୁସ୍ ଅଛନ୍ ତ ସାର୍? ଖୁସିରେ ଅଛେ। ମୁଇଁ କନଫିଡେଣ୍ଟଲି କହୁଛେ ଯେ ମତେ ଆର୍ ବେମାର୍ ନାଇଁ ହୁଏ ବୋଲୁଛେ ମୁଇଁ। ରାଇଟ୍ ସାର୍, ଠିକ୍, ଠିକ୍ ସାର୍। ବେଲେ ଦେଖୁନ୍, ବହୁତ୍ ଲୋକ୍ ସାର୍ ମୋର୍ ଘର୍ କାମ୍ ଚାଲିଛେ ବୋଲି କହେସନ୍। ସାର୍, ଆପଣଙ୍କର ଘରଟା ମୁଇଁ ଦେଖଉଛେଁ ଟିକେ ଏଇଟା। ଦେଖୁନ୍, ଦେଖୁନ୍। ମାନେ ସାର୍, ଖପର ଅଛେ ତେଲ୍ ସାର୍, ଏଇଟା ଦେଖୁନ୍। ପୁରୁଣା ତା ମାନେ, ମାନେ ପୁରୁଣା ଖପର ଅଛେ ତେଲ୍ ସାର୍। ଆମର୍ ଗାଁରେ ମୋର୍ ବାଗିର୍ ଘର୍। ତାର ବାହାରେ ସାର୍, ୱାଟର ୱେରିଂ ସାର୍ ନାଇଁ ଏ ଜାଗାରେ। ୱେରିଂ ଫେରିଂ କିଛି ନାଇଁ। ମାନେ ଆପଣ ଏଇ ଡ୍ରମ୍‌ରୁ ସାର୍ ପାଣି ଉଠଉଛନ୍? ଆଉ ପାଣି ମେସିନରେ ତାମାନେ ହଁ, ଏଥିରେ ବାହାର କରାଉଛନ୍। ଆରୋ କେ ନଉଛୁ, ପାନି ଡ୍ରେନ୍ ନଉଛୁ ଆଉ। Sir, sir. ଆଉ ପାଣି ସାର୍, ଆଉ କିଏ କିଏ ପିଉଛନ୍ ସାର୍? ପାଣି ଆମେ ସମସ୍ତେ ପିଉଛୁ। ସାର୍। ତାପରେ ଏପରିକି ମୋର ଗୋଟେ ଜ୍ୱାଇଁଟେ ହେବା, ଭଞ୍ଜା ଜ୍ୱାଇଁ। ସାର୍। ସେ ପୁରା କିଡନୀ ପେସେଣ୍ଟ ବି ଅଛେ, ଥିଲା। ଆଉ ତାର ଗୋଡ଼ ଗୋଟେ ପ୍ରୋବ୍ଲେମଟେ, ଗୋଡ଼ ଆକ୍ସିଡେଣ୍ଟରେ ଭାଙ୍ଗି ଯାଇଥିଲା। ସାର୍। ସେ ଭାଙ୍ଗି ଯାଇଥିଲା ଯେ, ଯେନୁ ସେ ପାଏନ୍ ପିଇଲାନ, ସେ ତାକେ ମୁଇଁ କଣ୍ଟିନ୍ୟୁ ପାଏନ୍ ସବୁଦିନ ବୋତଲରେ ପଠେଇ ଦଉଛେ। ହଁ। ଯେ ସେ ଜାଗାରେ ଦାବି ଦବି ଯାଏ, ହଁ। ଆର୍ ଦରଦ ହୁଏ, ଚାଲି ନି ପାରେ। ସେଟା ଏବେ ସେ ଏଟା ଫିଲ୍ ନାଇଁ କରବା, ସେଟା ଦରଦଟା କମିଗଲାନ, ଆର୍ ସେ ଜାକି ଦେଲେ ସେ ଜାଗା ଦବି ଯାଏ। ସାର୍। ସେଇଟା ଏବେ ନାଇଁ ହେବା। ଭଲ୍ ଲାଗୁଛେ। ସେ କହୁଛେ ତାମାନେ। ସାର୍, ଦେଖୁନ୍, ମୁଇଁ ପାଣି ସବୁ ଜାଗା ସେ କହୁଛେ। ସାର୍, ପାଣିଟା ବି କାହାକେ ମନା ନାଇଁ କରବେ, କାଏଁ ହେଲେ କି ବହୁତ ଲୋକ୍ ମାନେ ନେଇ ନାଇଁ ପାରନ୍। ବାକି ଆମର ପ୍ରୋବ୍ଲେମ ବୋଇଲେ ମନା ନାଇଁ କରବାର ମାନେ କାଣା କି ବାକି ଏବେ ଏଇ ଯେନ୍ ପାଣି ଦୁହାରବାର୍ ଲାଗି ବୋଲିକି କେତେବେଲେ ସମସ୍ତଙ୍କୁ ଦେଇ ମାନେ ଉପରକେ ଆପଣ ପାଣିଟା ଆଣୁଛନ୍। ପାଣି ଦୁହାରବାର୍ ପାଣି କିଏ ଆନସନ୍? ପାଣି ଆମେ ମୋର ଆପଣ ଆନୁଛନ୍? ମୋର୍ ମିସେସ୍ ବି ଆନସନ୍। ହଁ, ଆରୁ ମୋର୍ ପିଲା ବି ଆନସନ୍, ଯାହାକେ ପାରି ଯେତେବେଲେ ଯେନ୍ ସେ ଠିଆ ହେଇଥିବେ। ଦେଖୁନ୍, ଏ ଜାଗାରେ ମାନେ 20 ଫୁଟ ଉପରକେ ପାଣି ଆନୁଛନ୍। ହଁ, ହଁ, ହଁ। ଆପଣ ଆନୁଛନ୍ ପାଣି? ହଁ। ଆରୁ ଡ୍ରମ୍‌ରେ ରଖୁଛନ୍ ନାଇଁ କେଁ? ହଁ। ବେଲେ ଆପଣ ପାଣି ପିଉଛନ୍ କଣ୍ଟିନ୍ୟୁ? ହଁ, କଣ୍ଟିନ୍ୟୁ ପାଣି। ଆପଣଙ୍କୁ କାଣା ଲାଗୁଛେ ପାଣି ପିଇଲା ପରେ? ପାଣି ପିଇବା ଦ୍ୱାରା ମତେ ବହୁତ ଭଲ ଲାଗୁଛି। ହଁ, ତୋର କାଣା ପ୍ରୋବ୍ଲେମ୍ ଥିଲା? ମୋର ଉପରକେ ଚଢ଼ବାର୍ ଲାଗି ଟିକେ ଗୋଡ଼ ଦରଜ ହୁଏ। ଦରଜ ହଉଥିଲା। ପାଣି ପିଇବାର ହେତୁ ଦରଜ ଆଉ କରୁନି। ପେଟ ପୁଟା ବି ହାଉ ହାଉ କରୁଥିଲା। ସେ ପାଣି ପିଇବା ଦ୍ୱାରା ସେ ହାଉ ହାଉ ବି ବନ୍ଦ ହେଇଗଲା। ବନ୍ଦ ହେଇଯାଇଛି? ହଁ। ବୋଇଲେ ଇହାଦେ ଆପଣ ପାଣି ପିଇକିରି ଖୁସ୍ ଅଛନ୍? ହଁ। ମାନେ, ଆମର ଗରିବ ଲୋକ ହେଲେ ବି ପାଣି ପିଇବାର କଥା କି ନା ପିଇବାର କଥା? ଗରିବ ଲୋକ ହେଲେ ବି ମାଗି ଯାଚି କରି ପିଇବାର କଥା। ପିଇବାର କଥା ନାଇଁ। ସମସ୍ତେ ପାଣି ପିଇଲେ ଯେ। ଏ କେଙ୍ଗେନ ୱାଟର ଗରିବ ହେଲେ ବି ପିଇବାର କଥା। ସମସ୍ତଙ୍କୁ ଦରକାର, ମାନେ ଗରିବ ସାଙ୍ଗେ ଜିଇବାର ସାର୍। କେଙ୍ଗେନ ୱାଟର, ଇ ୱାଟର ଗରିବ କେଁ, ମହାଜନ କେଁ, ସମସ୍ତଙ୍କ ଲାଗି ଦରକାର ଏଇଟା। ଆମର ଘରକେ ଯେ ଆସିଲେ ବି ଆମେ ପାଣି ଟିକେ ଦିଅ। ଆପଣ ପାଣି ପିଉଛନ୍? ହଁ। ଆପଣଙ୍କୁ କେନ୍ତା ଲାଗୁଛେ ପାଣି? ବହୁତ ଭଲ୍ ଲାଗୁଛେ ପାଣି। ଆଉ କାଣା ପାଣି ପିଇଲା ପରେ କାଣା? ଆଗରୁ ଯେନ୍ତା ଲାଗୁଥିଲା, ଇହାଦେ ବହୁତ ଫୁର୍ତ୍ତି ଲାଗୁଛେ ଆଉ ଦୌଡ଼ା ଦୌଡ଼ି କରବାର୍ ଲାଗି ଏନର୍ଜେଟିକ୍ ଲାଗୁଛେ। ପଢ଼ାପଢ଼ି କରୁଛନ୍ ନାଇଁ? ହଁ, ପଢ଼ାପଢ଼ି। ମାନେ ଅଲସୁଆ ଫିଲିଙ୍ଗସ୍ କାଣା ଆଉଛେ? ଅଲସୁଆ ଫିଲିଂ ନାଇଁ ଆସବାର୍, ଇ ପାଏନ୍ ପିଇକିରି ପୁରା ଏନର୍ଜେଟିକ୍ ଫିଲିଂ ଲାଗୁଛେ, ପୁରା ଫୁର୍ତ୍ତି ଲାଗୁଛେ। ଆପଣଙ୍କ ବୟସଟା କେତେ? ବୟସ 22। 22। ଆପଣ ମାନେ ଇଥନ ଡେମୋ ଫେମୋ କାଣା ଦେଖିଥିଲେ ବେଲେ ମେସିନ୍ ଲାଗବାର ପୂର୍ବରୁ? ହଁ, ଡେମୋ ଦେଖିଥିଲି। ବେଲେ ଆପଣ କାଣା ଭାବିଲେ, ମେସିନ୍‌ଟା ଲଗାବାର କଥା କି ନାଇଁ ଲଗାବାର? ଲଗାବାର କଥା। ବେଲେ ଆପଣ ବି ମାନେ ବାପାକେ ହେଲ୍ପ କଲେ ମେସିନ୍ ଲଗାମା ବୋଲି? ହଁ, ହଁ। ହଁ, ଠିକ୍ ଅଛି। ଧନ୍ୟବାଦ।